ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଏଟା ସକାଲୁ ସକାଲୁ ଆଜ୍ ମୁଇଁ ବନେଇଥିଲି ଚକେଲ୍ ପିଠା। ଚକେଲ୍ ପିଠା ବେଲେ ଉହେଲା କଞ୍ଚା ମିର୍ଚା ଦେଇକିରି ଟିକେ ମୋଟା କରିକିରି କରିଥିଲି। ଆଉ ତାର୍ ସାଙ୍ଗେ ଖାଏବାର୍ ଲାଗି ବନେଇଥିଲି ଆଲୁ ପାତଲଘଣ୍ଟା ଝୋଲ୍। ତାରପରେ ଚାହା ଟିକେ ବନାଲୁ, ତାରପରେ ନାସ୍ତା କଲୁ। ନାସ୍ତା କରି ସାରଲୁ କି ରନ୍ଧା ବଢ଼ା କରି ଆସଲି। ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ ଆଉ ଭଲ୍ ଲାଗୁଛେ ବୋଇଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ। ଏଟା ମୁଇଁ ଭାଜିଥିଲି ଭେଣ୍ଡି। ତାରପରେ ଏଟା ରାନ୍ଧଲା ବେଲେ ଦେଖୁଛେଁ, ରାନ୍ଧି ସାରଲେ ବି ଦେଖାମି। ତାରପରେ ଏଟା ସୁନସୁନିଆ ଶାଗ୍ ରାନ୍ଧିଥିଲି। ମୁଇଁ ତ ସିଝେଇକି ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ ସିଓର ବତାବେ, କହେବେ। ଆଉ ଏଇଟା ଭାଜିଥିଲି ବାଇଗନ୍। ବାଇଗନ୍ ବି ମୁଇଁ ଏନ୍ତା ଲମ୍ବା ଲମ୍ବା କରି ଭାଜସି, ଆପଣ କେନ୍ତା ଭାଜସନ୍ ଯେ କମେଣ୍ଟ ମାଧ୍ୟମ ନ ଜନାବେ। ତାରପରେ ବନେଇଥିଲି ଆଲୁ ପାତଲଘଣ୍ଟା। ଆଲୁ ପାତଲଘଣ୍ଟା ବନେଇ ସାରିଲି କି ତାରପରେ ଭାଜିଲି ପୁଟଲ୍। ଆଉ ଯେତେ ତ ରାନ୍ଧିଲେ ବି ଆମର୍ ନିନି ବାବୁ କିଛି ନି ଖାନ୍, ଶାଗ ତୁନ୍ ଶାଗ୍ କେନ୍ସିଟା ବି ନି ଖାନ୍। ତାରପରେ ତାକର୍ ଲାଗି ଫେର୍ ଅଲଗା ଅଲଗା ତୁନ୍ ରାନ୍ଧବ, ନାଇଁ ହେଲେ ଆଉ କେନ୍ସି ତୁନ୍ ଖାନ୍ ନି। ତାରପରେ ନିନି ଲାଗି ଏଇଟା ମୁଇଁ ରାନ୍ଧିଥିଲି ମିଲ୍ ମେକର୍ ଟିକେ। ତମେ ଯେତେ ତୁନ୍ ରାନ୍ଧିଲେ ବି ସେ ମିଲ୍ ମେକର୍ ଟିକେ କି ଅଣ୍ଡା ଟିକେ ଖାଏସି। ଏଇଟା ଶ୍ରାବଣ ମାସେ ଅଣ୍ଡା ନି ରାନ୍ଧବାର୍ ବୋଇଲେ ମିଲ୍ ମେକର୍ ପନିର୍ ରାନ୍ଧିଦେସି ତାର୍ ଲାଗି। ଆଉ ଏଇଟା ରାନ୍ଧିଥିଲି ମୁଇଁ କରଡି। କରଡିକେ ରାନ୍ଧଲା ବାଗି ତ ନି ରାନ୍ଧି, ଭାଜଲା ଟାଇପ୍ର କରିଥିଲି, ଝୋଲ୍ ନି ବନା ବେଲେ ଆଲୁ ପାତଲଘଣ୍ଟା ବନେଇଥିଲି ବେଲେ। ତାରପରେ ମୁଇଁ କାଣା କାଣା ରାନ୍ଧିଛେଁ ଦେଖୁନ୍। ଏଇଟା ଭାତ୍ ହେଲା, ତାରପରେ ଏଇଟା ଦାଏଲ୍ ହେଲା, ତାରପରେ ଯେନ୍ ସୁନସୁନିଆ ଶାଗ୍ ସିଝେଇଥିଲି, ବରି ହୁଏଲ୍ ପାତଲଘଣ୍ଟା ଦେଇକିରି କଲି, ତାରପରେ ଏଇଟା ଆଲୁ ପାତଲଘଣ୍ଟା, ଆଉ ତାରପରେ ଏଇଟା ରାନ୍ଧଲି ମିଲ୍ ମେକର୍, ତାରପରେ ଏଇଟା କରଡି ଭାଜିଥିଲି, ତାରପରେ ଯେନ୍ ଭେଣ୍ଡି ଭାଜିଥିଲି ଦେଖୁନ୍, ଆଉ ପୁଟଲ୍ ଭାଜିଥିଲି। ଏତ୍କି ଭିତରେ ଛୁଆମାନେ ପଲେଇ ଯାଇଥିଲେ। ବାବୁ କେନ୍ତା ଉତ୍ପାତ ହଉଛେ ଦେଖୁନ୍। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।